ବୋଧେ, ବି କାମ ଥିଲେ ଜଲ୍ଦି ଖୋଲି ଦେସି। ଆଜି ବାହାରିଛୁଁ ଆମେ ଇଟା ବାବୁର ସ୍କୁଲ ଯିବାର୍ ଲାଗି। ସ୍କୁଲରେ ପ୍ୟାରେଣ୍ଟସ୍ ମିଟିଂ ଅଛି। ତ ଦୁଇ ମା ପୁଅ ଆମେ ଆଡ଼େ ପୁରା ରେଡ଼ି। ଆଉ କାମ୍ ଧାମ୍ ବି ଟିକେ ମୁଇଁ ଜଲ୍ଦି ସାରି ଦେଇଛେଁ। ଆଉ ସ୍କୁଲରୁ ଆସ୍ଲେ ଫିର୍ ଆଙ୍କୁ ବ୍ରତ ଘର୍ ଯିବାର୍ ଅଛି। ତ ଆଜି ରନ୍ଧାବଢ଼ା ନାଇଁ କରେ, ବ୍ରତ ଘର୍ ନାଇଁ, ଆଜି ଚାର୍ କର୍ମ ଅଛି, କାଲି ବ୍ରତ ଘର୍ ଅଛି। ମୋର୍ ଦାଦାର ପୁଅର ବ୍ରତ। ତ ଇଆଡ଼େ ଦେଖୁନ୍, ମୁଇଁ ଜଲ୍ଦି ଇଟା ପୂଜା ପାଠ୍ ଟିକେ ଆଜି କରି କୁରା ଦେଲି। ଆଉ ସ୍କୁଲର କାମଟା ସାରି କରି ଆସ୍ଲେ ଫିର୍ ବ୍ରତ ଘର୍ ଯିବାର୍କେ ବାହାରମି। ତ ଆମେ ତ ପୁରା ଇଟା ବାହାରଲୁନ, ସ୍କୁଲ ଯିମା, ଇହାଦେ ଚାଲୁନ୍। ସେକ୍ସନ୍ ବାଇ ସେକ୍ସନ୍ ଟାଇମ୍ ଥିସି, ତ କାଟା 8:30ରୁ 9:30। ଆଉ ଆମର୍ ଲାଗି ଇଟା 9:30ରୁ 10:30 ଭିତରେ ଥିଲା, ତ ସେ ଟାଇମ୍ରେ ଏକା ଆମେ ଆସିଛୁଁ। କହ ତୁଇ ହେବା ଯେ। ବସି ଦେ, ହଁ, ବସି ଦେ, ବସି ଦେ। ବେଟା, ବେଟା ବୋଲୁଛେ ନା। ହଁ, ତାପରେ ମା ହେଇଛି ଖାଲି। ଆଉ ଘରକେ ଆସ୍ଲା ପରେ ନା ଟିକେ ଟାଇମ୍ ହେଇଯାଇଥିଲା ନ। ମୁଇଁ ଅଲଗା ଆଡ଼େ ଫିର୍ ଗଲି, ମୋର୍ ଟିକେ ବ୍ଲାଉଜ୍ ସିଲାବାର୍ ଥିଲା, ତ ସେନ୍କି ଫିର୍ ଗଲି। ଆଉ ଆସୁନ୍ ଆସୁନ୍ ନା ବହୁତ ଲେଟ୍ ହେଇ ଯାଇଥିଲା ନ, ତ ଜଲ୍ଦି ଜଲ୍ଦି ଆମେ ବାହାରି ଗଲୁ ଇଟା ଫିର୍। ଇହାଦେ ଚାର୍ କର୍ମ ଅଛି, ଆଉ ଏତେ ଖରା ହଉଛେ ଯେ ନି କହନ। ତ ଚାର୍ କର୍ମ ନିକେ ଇହାଦେ ଯିମୁ ଗାନ୍ଧୀ ଷ୍ଟାଡିୟମରେ ଏଇଟା। ପୂଜାରେ ବସିଛନ୍ ଇଟା ଦାଦା ଆଉ ବୋହୂ। ବହୁତ ଲେଟ୍ରେ ନିକେ ପୂଜା ଷ୍ଟାର୍ଟ ହେଇଛେ ବୋଲଥା। ଆଉ ଇନେ ଜାଗା ନା ବଢ଼ିଆ ଅଛେ। ଇନେ ଯେନ୍ ମୁଇଁ ବସିଥିଲି, ଇଟା ସାଇଡ୍ ମାନକୁ ଦେଖୁନ୍, ଗଦି ମାନେ ବି ସବୁଆଡ଼େ ପକା ହେଇଛେ। ଆରାମରେ ସମସ୍ତେ ଯେନ୍ ବ୍ରତ ଘର୍ ଆସବେ, ରେଷ୍ଟ ବି କରି ପାରବେ। ଆଉ ବାଥରୁମ୍ ମାନେ ବି ଭିତରେ ଅଛି। ଆଉ ଇନୁ ଇଟା ଦେଖୁନ୍, ପୁରା ସଫିସିଏଣ୍ଟ ଜାଗା। ଆଉ ସାଇଡ୍ରେ ଏଟା ଗୁଟେ ହଲ୍ରେ ପୂଜା ଚାଲିଛେ। ଧରି ତ। ଜରି ଗୁଟେ ଥି ରଖିଦେବ, ଆଉ କାଁ କରିବ? ଆଉ ଇଆଡ଼େ ଆମର୍ ଫଟୋ ଭିଡ଼ିଓ ଟିକେ ଚାଲଲା। ମା ଇଟା ଆଉ ମୋର୍ ମଝିଆ ନାନୀ ବି ଆସିଛେ, ବଡ଼୍ ନାନୀ ଆସି ନି ପାରଲା, ତାର୍ ହେନ୍ତା କାମ୍ ଥିଲା, ତ ସେ ବ୍ରତରେ ଆସ୍ବା। ଆଉ ଛୁଆମାନେ ଇଆଡ଼େ ଇଟା ଖେଲୁଥିଲେ। ଆମେ ଏଇଟା ଆଣିଛୁଁ, ନିଜର ଆମେ ଆଣିଛୁଁ। ଭୁଜି ଇଆଡ଼େ ଇଟା ଷ୍ଟାର୍ଟ ହେଇଗଲାନ, ତ ଖାଇବାର୍ ଲାଗି ଆମେ ଇ ସାଇଡ୍ ପଲେଇ ଆସ୍ଲୁ। ତ ଚାର୍ କର୍ମରେ ଯେନ୍ ପୂଜା ମାନେ ସବୁ ହେସି, ଏଟା ସବୁ ଚାଲିଥିଲା। ଇହାଦେ ନାଭି ଯାନ୍ ସେକ୍ସନ୍, କ୍ଷୀର ପିଆସନ୍, ସମସ୍ତେ ଇହାଦେ ଇଟା ସବୁ କରୁଥିଲେ। हेलो गाइस, मैं किचू। ଆମେ ଇଟା ଆସ୍ବାର୍ କେ ବାହାରଲୁନ, ଆଉ ଇଟା ନାନୀ ଘରେ ବି ଯିବେନ। ଏଇଟା ଚୁଟକି କେ ଟିକେ ମୁଇଁ ବାଏ କରିଥିଲି, କାଣା ଗୁଟେ କରୁଥିଲା ନାନୀ ଯେ। ବାହାରି କରି ତ ଆମେ ପଲେଇ ଆସ୍ଲୁ ଚାରିକର୍ମ ପୂଜା ନୁ ହେଟା। ଆଉ ଇଟା ଦେଖୁନ୍, ଜୀବନ ଷ୍ଟୋର୍ ଆସ୍ଲୁ, ଇନେ ନି ଆଇସ୍କ୍ରିମ୍ ହେଟା ଘିନ୍ଲୁ ଆଉ ଘରକେ ପଲେଇ ଆସ୍ଲୁନ। ଏତେ ଗରମ୍ ଲାଗୁଥିଲା, ବହୁତ ଖରା ପୁରା। ତ ଇଟା ଆଇସ୍କ୍ରିମ୍ ଗୁଟେ ଗୁଟେ ଖାଏଲୁ ଆଉ ବାବୁ ଇଟା ଆଉ ଗୁଟେ ଆଇସ୍କ୍ରିମ୍ ଇଟା ନେଇକରି ଆସିଥିଲା ଘରକେ। ଏନ୍ତା କେନ୍ ଦେଖୁଛୁ? ମତେ ଟିକେ ଦେ। ତ ଭଲ୍ ନି ଲାଗ୍ସି ଘରର। ଆଉ ମୋର୍ ମା ବାପା ବି ନିକେ ହେନ୍କେ ପଲେଇ ଆସ୍ଲେ ଘରକେ ଆମର୍, କାଏଁ ହେଲେ କି ରାତିରେ ଆଉ ଗୁଟେ ବିହାଘର୍ ଯିବେ, ତ ସେଥିର୍ଲାଗି ଇନେ ରେଷ୍ଟ କଲେ, ଦିପହରେ ଟିକେ ଆସ୍ଲେ। ଆଉ 6 ବଜେ ଆଡ଼େ ଇଟା ନିକେ ବାପା ହେନ୍କେ ଫିର୍ ଗଲେ, ହେନ୍କେ ବେଲେ ପୂଜା, ଇ ଯେନ୍ ଚାରିକର୍ମ ପୂଜା ହଉଛେ, ଦାଦା ଘରେ ଯେନ୍ କରୁଛନ୍, ଆଉ ସେନେ ଇଟା ନିକେ ଦୋସା, ପକୁଡ଼ି ସବୁ ଇଟା ବନେଇଥିଲେ, ତ ଆନି ଦେଇଛନ୍ ଟିକେ ଟିକେ। ସେନର୍ ସବୁ ପୂଜା ସର୍ଲାନ ବି, ସନ୍ଧ୍ୟାରେ ଟିକେ ହଲ୍ଦି ଖାଲି ରଖିଥିଲେ, ତ ଇଟା ଆନିକି ଆସିଥିଲେ। ଆଉ ଇଟା ଦେଖୁନ୍ ଆପଣମାନେ, ଇଟା କେଁ ଭେଷ ବୋଲୁଥିବେ। ମୁଇଁ ନିକେ ଇଟା ବାଲ୍ କଲର୍ କରିଛେଁ। ମୁଇଁ ପାର୍ଲର୍ ଆସିଥିଲି ଟିକେ, ଆଉ ବାବୁ ବି ଇଟା ମୋର୍ ସାଙ୍ଗେ ଆସିଥିଲେ। ବାବୁ ପଛେ ଆସ୍ଲା, ତାର୍ ବାପା ସାଙ୍ଗେ ବାହାରେ ଥିଲା, ଖେଲୁଥିଲା ବେଲେ ବୁଲଉଥିଲି ତାହାକେ। ଆଉ ମୋର୍ ନିକେ ଇଟା ପଛେ ଫିର୍ ଆନିଦେଲି, ଆଉ କଲର୍ କରିକରି ଇଟା ମୁଇଁ ବସିଛେଁ। ବେଲେ ହେୟାର୍ ୱାଶ୍ ନି କରିଥାଇଥାଏ। ମୁଇଁ ଇଟା ଗୋରି ପାର୍ଲର୍କେ ଆସିଥିଲି। ପାର୍ଲର୍ ତ ମୁଇଁ କେବେ ବି ନି ଯାଏ, ବେଲେ କେନ୍ସି ପାର୍ଲର୍ ନାଇଁ ଯିବାର୍ ଥାଏ। ଆଉ ଇଥିର୍ଲାଗି ପାର୍ଲର୍ ଆସ୍ଲି ଯେ ନିକେଁ, ମୁଇଁ ଯେତେବେଲେ ବି ବାଲ୍ କଲର୍ କରୁଛେଁ, ମୋର୍ ଟିକେ ସବୁବେଲେ ଗୁଟେ ସେମ୍ କଲର୍ ହେଇ ହେଇ କରି ମତେ ଟିକେ ଭଲ୍ ନି ଲାଗୁଥି। ଆଉ ଭିତର୍ ଭିତର୍ ସବୁ ବାଲ୍ କରି ନି ହେବାର୍। ଅଧା ବାଲ୍ କଲର୍ ଗୁଟେ ସାଇଡ଼୍ ଅଲଗା ହେଇଥିସି ଆଉ ଗୁଟେ ସାଇଡ଼୍ ଅଲଗା। ବେଲେ ମୁଇଁ ଭାବ୍ଲି ଏଥର ଯାଏସିଁ ପାର୍ଲର୍କେ ଟିକେ ଯେ ଭଲ୍ସେ କଲର୍ଟା ମୋର୍ ହେଇଯିବା। ତ ଆସିଥିଲି, ଏଇଟା ଭଲ୍ସେ ଟିକେ କରି ବି ଦେଲି। ଆଉ ବାବୁ ଇଟା ଦେଖୁନ୍, ଗୀତ ଲଗେଇଦେଲେ ବେଲେ ଡ୍ୟାନ୍ସ କରୁଥିଲା। ତ ସିଏ ପୁରା ଫ୍ରି ହେଇଯାଏସି ଯେନ୍କେ ଗଲେ। ତ ଇଟା ଗୀତ ଲଗେଇଦେମି ବଏଲା କି ନି, ହଁ କେତେବେଲେ ବଏଲା। ଆଉ ସବୁ ଜିନିଷ୍ ଟିକେ କିନି ଠିଆଁ ଟୁଆଁ କରବା, ଧରା ଫିକା ଫିକି କରବା ବୋଲି ମୁଇଁ ଆଜ୍ଞାକେ କହେଲି ଟିକେ ବୁଲୁଥ ବୋଲି, ମୁଇଁ ତାର୍ ବାପା ସାଙ୍ଗେ ବୁଲୁଥିଲା। ଆଉ ଟିକେ ଟାଇମ୍ ଲାଗ୍ବା ନା, ହେୟାର୍ କଲର୍ ଯେହେତୁ କରିଛେଁ, ଫିର୍ ୱାଶ୍ କରବାର୍ ଅଛି, ତ ସେଥିର୍ଲାଗି ଫିର୍ ମୋର୍ ପାଖ୍କେ ପଲେଇ ଆସ୍ଲା ଆଉ ଆସିକରି ଇଟା ଟିକେ ଡ୍ୟାନ୍ସ କରୁଥିଲା। ତାର୍ ଟାଇମ୍ ପାସ୍ଟା ଏନ୍ତା ହେଇକରି ଇନେ ହେଇଗଲା। ଆମେ କଲର୍ କରିକରି ଇଟା ବସିଥିଲି। ଆଉ ଆପଣମାନେ ବି ଯଦି ପାର୍ଲର୍ ନିକି ଯାଇକି କିଛି କରବାର୍କେ ଚାହୁଁଛନ୍ ତ ଆସ୍ବେ। ଇଟା ପେଲେସ୍ ଲାଇନ୍ରେ ଅଛି। ଆଉ ଗୌରୀ ପାର୍ଲର୍ ଇଟା, ତାଙ୍କର୍ ନାଁ ତ ଗୌରୀ ଏ। ଭଲ୍ କରସନ୍ ସବୁ, ଦେଖିଛେଁ ମୁଇଁ, ଯେନ୍ଟା ମାନେ ଭିଡ଼ିଓ ମାନେ ବି ଛଡ଼ା ହେଇଥିସି, ଠିକ୍ ଭଲ୍ ଲାଗ୍ସି ତାଙ୍କର୍ ସବୁ ଯେନ୍ ମେକଅପ୍ ଇଟା ମାନେ କରୁଛନ୍। ତ ଆସ୍ବେ ଆପଣମାନେ ବି। ଆଉ ମୋର୍ ହେୟାର୍ କଲର୍ ଯେନ୍ କରିଛେଁ, ଭଲ୍ ଲାଗଲା। ମୁଇଁ ତ ହେୟାର୍ ୱାଶ୍ ଇଟା କଲି ଆଉ ସବୁ ଭଲ୍ସେ କରିଦେଲି। ଆଉ ମୁଇଁ ତ ହେନ୍ତା ମେକଅପ୍ ଫେକଅପ୍ କିଛି କରବାର୍ ନି, ତ ପାର୍ଲର୍ ନିକି ମତେ ହେନ୍ତା କିଛି କେବେ ଯିବାର୍କେ ପଡ଼ବାର୍ ବି ନି। ତ ଫାର୍ଷ୍ଟ ଆସିଥିଲି ମୁଇଁ, ସବୁ ଭଲ୍ ଲାଗଲା, ତ ଆପଣମାନଙ୍କର୍ ସାଙ୍ଗରେ ବି ଟିକେ ସେୟାର୍ କରିଦେଇଛେଁ। ଇ ଦିନେ ନା କିଛି ବେଶୀ ମୁଇଁ ଭିଡ଼ିଓ ନାଇଁ କରି, ବହୁତ କମ୍ ଏକା କରିଥିଲି ନା, ମତେ ବହୁତ ଟାୟାର୍ଡ଼ ବି ଲାଗୁଥିଲା। ତ ଯେତେ ବି କରିଥିଲି ସବୁ ଟିକେ ଟିକେ, ଆଉ ଏତେ କାନ। ଆଉ ଇନୁର୍ କାମ୍ ସାରିକରି ଆମେ ଫେର୍ ଜଲ୍ଦି ଘରକେ ପଲେଇ ଆସ୍ଲୁ। ଆଉ ଇନର୍ ପାର୍ଲର୍ର ବି ଭିଡ଼ିଓ ଏତେ ଏକାନ ଥିଲା। ଆଉ ଦେଖୁନ୍, ମୋର୍ କଲର୍ କରି ସାରିଲା ପରେ ଇଟା ହେୟାର୍ ୱାଶ୍ କରିକରି ଶୁଖି ଶୁଖା ଦେଇ ସାରିଲା ପରେ ଇଟା ମୁଇଁ ଭିଡ଼ିଓ ଟିକେ କରିଥିଲି। ଆଉ ଟାଇମ୍ ବି ହେଇଯାଇଥିଲା ନ, ବେଲେ କେତେକା 9:30 ହେନ୍ତା ଟାଇମ୍ ହେଇଯାଇଥିଲା ନ ଘରକେ ଆସ୍ଲା ବେଲେ। ତ ଇଟା ଏକା ଆଜିର୍ ଭିଡ଼ିଓ ଥିଲା। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ବହୁତ ଭଲ୍ ଲାଗିଥିବା। ଛୋଟ୍ଟେ ତ ଭିଡ଼ିଓ ଦେଇଛେଁ, ଆଉ ଚ୍ୟାନେଲ୍ରେ ଯେନ୍ମାନେ ମୋର୍ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ କରିଦେଇକି ଯିବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର୍ ବି କରିଦଉଥିବେ। ଘରକେ ଆସ୍ଲା ପରେ ନା ବହୁତ ଟାୟାର୍ଡ଼ ଆଜି ମତେ ଲାଗୁଥିଲା। ତ ଠିକ୍ ଅଛି, ଆଉ କାଲି ଯେନ୍ ବ୍ଲଗ୍ ଆସ୍ବା ନା, ବ୍ରତର ଆସ୍ବା, ଆପଣମାନେ ଟିକେ ଯାଇକରି ଦେଖିଦେବେ। ତ ଭିଡ଼ିଓକେ ଆଜିର ମୁଇଁ ଇନେ ଏଣ୍ଡ କଲି। ଫିର୍ ନୂଆ ଭିଡ଼ିଓରେ ଦେଖା ହେମା। ଆଜିର୍ ଲାଗି ବାଏ ବାଏ।